ହାଇ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଉ ଆପଣମାନେ କେନ୍ତା ଅଛନ୍? ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆଜିର ମିନି ବ୍ଲଗ୍ଟା ଷ୍ଟାର୍ଟ କର୍ମା, ଜଲ୍ଦି ଜଲ୍ଦି ଚାଲୁନ୍। ତ ଆପଣମାନେ କଣ୍ଟିନ୍ୟୁ କରୁଥାନ୍ ଭିଡ଼ିଓକେ, ଆଉ କାଣା ସବୁ କରିଛେଁ ଆପଣମାନକେ ସବୁ ସେୟାର କର୍ମି, ଓକେ? ତ ଚାଲ୍, ମୁଇଁ ସକାଲୁ ଉଠିକି ମୁହଁ ମୁହାଁ ଧୋଇକି କୁଡ଼ି ରାମ୍ପି ହେଇକିନା ତାପରେ ଭାବନି କାଣା ସବୁ କର୍ମା। ତ ଭାବନି, ଆକ୍ଚୁଆଲି ମତେ କିଚେନ୍ ରୁମ୍ ହିଁ ପୁରା ପଲେଇ ଆସ୍ନି। ତାପରେ କିଚେନ୍ ରୁମ୍ରେ ସବୁଆଡ଼େ ପଡ଼ିଥିଲା, ତ ସବୁ ବାସନ ଫାସନ ସଫା ସୁତରା କରିକି ତାପରେ ଘର ପୁଛା ପୁଛି ସାରିଦେନି। ତାପରେ ଦେଖୁନ୍, ପୁରା କ୍ଲିନ୍ କରିଦେନି। ଆଉ ତାପରେ ଏବେ ବନାମା ଜୁସ୍। ତ ଆକ୍ଚୁଆଲି ସକାଲୁ ଟିଫିନ୍ଟା ବନାସୁଁ, ତ ସକାଲୁ ଜୁସ୍ ଆଗ ପିଇକିନା ତାପରେ ଟିଫିନ୍ ଜାଣା ହେଲେ ବି କରିକିନା ଖାଇସୁଁ। ତ ମତେ ଆଜି କଙ୍କରି ବି ବହୁତ ସାରା ଥିଲା, ତ ମତେ କହିଲେ କି ଶ୍ରୀର ବାପା, ତମେ କଙ୍କରି କାଟିଦିଅ, ମୁଇଁ ଖାଇମି, ଆର୍ ଭୁଜା ଟିକେ ଭାଜି ଦିଅ। ତ ଭୁଜା ଭାଜିଦେନି। ଆଉ ସେମାନେ ଦୁକାନ ଯିବାର ଲୋକ୍, ସେଥିର୍ଲାଗି ସବୁ କାମ୍ ସାରିଦେନି ତାଙ୍କର୍। ସେ ଖାଇ ପିଇ କରି ସେମାନେ ପଲେଇ ଗଲେ। ତାପରେ ମୋର୍ ଘରର୍ କାମ୍ ଅଛେ, ତ ବହୁତ ସାରା ପଡ଼ିଛେ, ସବୁ ତ କରବାକେ ହିଁ ପଡ଼ବା। ତ ମତେ ଏବେ ଘର୍ ମାନେ ପୁଛା ପୁଛି କରବାକେ ପଡ଼ବା। ତାପରେ ଶ୍ରୀ ଦେଖୁଛେ, ସେ ବି ଆସୁଛେ ସାମ୍ନାରେ ଟିକେ, ଆସିକି ଡ୍ୟାନ୍ସ ଫ୍ୟାନ୍ସ କରିଦଉଛେ। ସେ ବି ମୋର୍ ହେନ୍ତା ପଛେ ପଛେ ବୁଲୁଥିବା ସବୁଆଡ଼େ, ମୁଇଁ ଜାଣା କରୁଥିମି। ତାପରେ ସବୁ ଦେଖୁନ୍, ମୁଇଁ ସବୁଆଡ଼େ ପୁଛି ଦେଇକିନା, ସବୁଆଡ଼େ କ୍ଲିନ୍ କରିଦେଇକିନା, ତାପରେ ଏବେ ଘର୍ ପୁଛବାର୍ ଅଛେ, ତ ଘର୍ ସବୁଆଡ଼େ ପୁଛିଦେମି। ଆଉ ଯେତେ ଆକ୍ଚୁଆଲି କାମଟା ତ ବହୁତ କେବେ ବି ନାଇଁ ସରେ, ହେନ୍ତା ତ ସବୁବେଲେ ଘରର୍ କାମ୍ ହିଁ ଥିବା। ତାପରେ ଶ୍ରୀ ଫେର୍ ଅଛେ, ତାକୁ ବି କରବାକେ ପଡ଼୍ସି। ସେ ବି ମୋର୍ ପଛେ ପଛେ ହେନ୍ତା ବୁଲୁଥିବା, ତାକୁ ଫେର୍ ପଢ଼ାବାର୍ ଲାଗି ଟାଇମ୍ ଦରକାର୍। ତ ସବୁଆଡ଼େ ସବୁ ଜିନିଷ୍କେ ଆଡ଼ଜଷ୍ଟ କରବାକେ ପଡ଼୍ସି। ତ ଦେଖୁନ୍, ସବୁଆଡ଼େ ପୁଛି ପୁଛା ଦଉଛେଁ, ସବୁଆଡ଼େ ଝାଡ଼ୁ ତ କରିଦେଇ ସାରଲି। ତାପରେ ଏବେ ସବୁଆଡ଼େ ପୁଛି ଦେଇକିନା ଫେର୍ ପୁରା କ୍ଲିନ୍ କରିଦେନି। ଦେଖୁନ୍, ପୁରା କିଚେନ୍ ରୁମ୍ ପୁରା କ୍ଲିନ୍ ହେଇଗଲା। ତାପରେ ସବୁ ରୁମ୍କେ ପୁଛି ସାରନି, ଏଟା ମାନେ ବି କ୍ଲିନ୍ ହେଇଗଲା। ସାମାନ ପତର୍ ତ ବହୁତ ଅଛେ ଘରେ, ହେନ୍ତା ବି ସେ ପୁରା ଖୁଲା ନାଇନ। ତାପରେ ଏଇଟା ବାହାରେ ସବୁ ଘରେ ତ ପୁରା କ୍ଲିନ୍ କରନି, ତାପରେ ପୁଛା ପୁଛି ସରିଗଲା। ତାପରେ ଆସନି ବାହାରକେ, ତ ବାହାରେ ଏବେ ଟିକେ ପୁଛି ପୁଛା ଦେମା। ଆଉ ଫେର୍ ଅଛେ, ଫେର୍ ତଲେ ସେନ ବି ଝାଡ଼ୁ କର୍ମା। ଆକ୍ଚୁଆଲି ବର୍ଷା ପବନ ହେଲେ ବହୁତ ବାହାରେ ନା ବହୁତ ଡଷ୍ଟ ହେଇଯାଏସି, ତ ଭଲ୍ ନାଇଁ ଲାଗେ। ତ ସବୁଆଡ଼େ ସେଥିର୍ଲାଗି ଟିକେ ପୁଛଲେ, ତ ସବୁଆଡ଼େ ପୁଛଲେ ଭଲ୍ ଲାଗ୍ସି। ତ ସବୁ ପୁଛି ପୁଛା ସାରନି। ତାପରେ ଇନ ଟିକେ ବେଶୀ ଡଷ୍ଟ ହେଇଥିଲା, ତ ସେଥିର୍ଲାଗି ପାଣି ଟିକେ ଦେଇକିନା ଧୋଇ ଧୁଆ ଦଉଛେଁ। ଆଉ ସେଟାକେ ସବୁ ପୁରା ସଫା ସୁତରା କରିଦେମା। ତାପରେ ହେନ୍ତା ଆପଣମାନେ ମୋର୍ ଭିଡ଼ିଓରେ ଦେଖୁଥିବେ ଆଉ ଲାଇକ୍ କରବେ ପ୍ଲିଜ୍। ଆଉ ଯେ ନୂଆ ଅଛନ୍ ନା, ସେମାନେ ଟିକେ ସବସ୍କ୍ରାଇବ୍ ବି କରିଦେବେ ଆଉ କମେଣ୍ଟ ବି କରବେ। ଯଦି ମୁଇଁ କାଣା ମିଷ୍ଟେକ୍ କରୁଛେଁ କାଣା, ତ ଆପଣମାନେ କହିପାରବେ, କିଛି ନାଇଁ ହେନ୍ତା। ତାପରେ ଦେଖୁନ୍, ଶ୍ରୀକେ ଆକ୍ଚୁଆଲି ଖାଇ ପିଇ ସାରଲା, ସେ ବ୍ରସ୍ ଫ୍ରସ୍ କରି ସାରଲା। ତାପରେ ତାକୁ ଟିକେ ପଢ଼ାବାକେ ବି ପଡ଼୍ସି। ସେ ଟ୍ୟୁସନ୍ ଯାଏସି, ତ ଘର କାମ ଦିଆ ହେଇଥିସି, ସେଥିର୍ଲାଗି ସେ କରସି ହୋମୱାର୍କ। ତ ସେ ମତେ ପଚରଉଛେ କାଣା ସବୁ ଲେଖ୍ମି, ଏଇଟା ସେଟା ଲେଖ୍ ବୋଲି, ତାକୁ ମୁଇଁ ବତଉଛେଁ। ତାପରେ ମତେ ଗାଧବାର୍ ଅଛେ, ତ ମୁଇଁ ଫିର୍ ବ୍ରସ୍ ନାଇଁ କରବାର୍ ତାଲି, ତ ଆଗରୁ ପାଣି ଟିକେ ପିଇ ଦେଇକିନା ତାପରେ ମୁଇଁ ବ୍ରସ୍ କରସି। ତ ଏବେ ବ୍ରସ୍ ଟିକେ କରିଦେମା, ତାପରେ ଗାଧା ଗାଧି କର୍ମା। ତ ଦେଖୁନ୍, ଶ୍ରୀ କାଣା ଲେଖ୍ଲା ଆଉ ଆପଣମାନକେ ଦେଖଉଛେ ଆନିକିନା, ଆପଣମାନେ ଦେଖିପାରୁଥିବେ। ତ ସେ ବି ପଢ଼ି ଦଉଛେ ବି କାଣା ସବୁ ଲେଖିଛେ। ତାପରେ ମତେ ଦେଖାଲା, ମୁଇଁ ଠିକ୍ ଅଛେ, ମୁଇଁ ଯେନ୍ଟା କହିଥିଲି ସେଟା ସେ ଲେଖିଛେ। ତ ବହୁତ ଭଲ୍ ଲେଖିଛେ। ଆକ୍ଚୁଆଲି କଥାଟା ମାନସି, ହେଲେ ମୋର୍ ପଛେ ପଛେ ସବୁବେଲେ ବୁଲବାର୍ ଲାଗି ସେ ତାକୁ ବହୁତ ଇଚ୍ଛା। ତ ଡବାଟା ପଡ଼ିଥିଲା, ମୁଇଁ ଦେଖିନି। ଆକ୍ଚୁଆଲି ମୋର୍ ମା ଘର୍ ଯାଇଥିଲି, ତ ସେ ଡବାଟା ପଡ଼ିଥିଲା, ତ ମତେ କାମ୍ ଆସ୍ବା, ମୁଇଁ ସେ ଡବାକେ ନେଇ ଯାଏସି। ଆକ୍ଚୁଆଲି ସେ ବାଲ୍ଟିରେ ମୁଇଁ ଲଗେଇଥିଲି ନା, ସେ ପ୍ଲାଷ୍ଟିକ୍, ସେଥିର୍ଲାଗି ଖରା ଦିନ ନା, ସେଥିର୍ଲାଗି ସେଟା ପୁରା ଫାଟିଗଲା। ତ ସେନେ ଗଛ୍ ଲଗେଇଥିନୁ, ତ ତାପରେ ମୁଇଁ ଭାବନି କି ଗଛ୍ଟେ ତ ଅଛେ, ଇନ ଲଗାମା। ତ ନାଇଁ ଗାଧବାର୍ ଆଗରୁ ମୁଇଁ ଗଛ୍ ଲଗେଇ ଦେସି। ଆକ୍ଚୁଆଲି ମତେ ବେଶୀ ଝାଲ୍ ହେସି, ତ ଝାଲ୍ ହେଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି। ଆଉ ଫେର୍ ଏନ୍ତା ମାଏଟ୍ ନା, ସେଥିର୍ଲାଗି ଆଗରୁ ଗଛ୍ ଲଗେଇ ଦେସି, ତାପରେ ଗାଧମା ବୋଲିକିନା ଭାବନି। ତ ସକାଲୁ ଆକ୍ଚୁଆଲି ମୋର୍ କାମ୍ ସବୁ ସାରି ଦେସି, ତାପରେ ଯେ ମୁଇଁ ଗାଧସି, ତ ମତେ ଭଲ୍ ଲାଗ୍ସି, ଫ୍ରେଶ୍ ଲାଗ୍ସି। ତ ଦେଖୁନ୍, ଏନ୍ତା ଇନ ଗଛ୍ଟେ ଅଛେ, ମୁଇଁ ତ ଲଗାବାର୍ ଥିଲା, ତ ସାରନି ଏଟା ଲଗେଇ ଲୁଗା, ତାପରେ ରଖିଦେମା, ତାପରେ ଯିମା କାଣା ସବୁ କର୍ମା। ମୁଇଁ ଆକ୍ଚୁଆଲି ଏବେ ଗାଧମି, ସବୁ କାମ୍ ତ ସରିଗଲାନ, ସବୁ ଯେତେ କାମ୍ ଥିଲା ମତେ। ଆକ୍ଚୁଆଲି ଆଜି ନା ଆମେ ଭୁଜିଟେ ଖାଇବାର ଅଛେ, ସେଥିର୍ଲାଗି ଘରେ ନାଇଁ ରାନ୍ଧବାର୍, ତ ସବୁ କାମ୍ ଆଜି ମୁଇଁ ସାରିଦେସି ବୋଲିକିନା ଭାବୁଛେଁ। ତ ଦେଖୁନ୍, ସରିଗଲା, ମୁଇଁ ଫେର୍ ସବୁ ଗଛ୍ ଗୁଛା ଲଗେଇ ସାରନି। ତାପରେ ଏବେ ମୁଇଁ ଗାଧି ସାରଲି, ଗାଧି ଯାଇକିନା ପୁରା ଗାଧି ଦେଇକିନା, ଆକ୍ଚୁଆଲି ଗାଧଲେ ନା ବହୁତ ଫ୍ରେଶ୍ ଲାଗ୍ସି ଖରା ଦିନ। ତ ଗାଧି ସାରନି, ସେ ବି ଗାଧି ସାରଲା, ସେ ବି ମୋର୍ ସାଙ୍ଗେ ଗାଧସୁଁ ଦୁଇ ଜଣ, ଶ୍ରୀ ଆଉ ମୁଇଁ କିନା। ତାପରେ ଗାଧି କରି କପଡ଼ା ଫେର୍ ଶୁଖେଇ ଦଉଛେଁ ଟିକେ, କପଡ଼ା ଶୁଖାଶୁଖି କରିଦେଇକି ତାପରେ କାଣା ସବୁ କରୁଛେଁ ମୁଇଁ ଆପଣମାନକେ ଦେଖଉଛେଁ, ଆପଣମାନେ କଣ୍ଟିନ୍ୟୁ କରୁଥାନ୍ ଭିଡ଼ିଓକେ। ତ ଦେଖୁନ୍, ଆକ୍ଚୁଆଲି ମତେ ତୁଲସୀ ଗଛ୍ରେ ଆଉ ଇନ ଅଛେ ତୁଲସୀ ଗଛ୍, ବରଗଛ୍, ଫେର୍ ବେଲ୍ ଗଛ୍, ତ ସବୁ ପାଣି ଟିକେ ଟିକେ ଦେଇଦେନି ସେନ। ତାପରେ ଆସ୍ନି। ତାପରେ ଏବେ ମୁଇଁ କାଣା ସବୁ ୟୁଜ୍ କରୁଛେଁ, ମୁଇଁ ଆପଣମାନକେ ଦେଖଉଛେଁ। ଆକ୍ଚୁଆଲି ଖରା ଦିନ ଆପଣମାନେ ସମସ୍ତେ ସନସ୍କ୍ରିନ୍ ଲଗଉନ୍, ସନସ୍କ୍ରିନ୍ ବହୁତ ଭଲ୍ ଲାଗ୍ସି। ଆଉ ଖରା ଦିନ ଲାଗି ବହୁତ ଭଲ୍, ସ୍କିନ୍ ଲାଗି ବହୁତ ଭଲ୍ ସନସ୍କ୍ରିନ୍। ତ ସନସ୍କ୍ରିନ୍ ଆଉ ମୁଇଁ ଲାକ୍ମିର ସନସ୍କ୍ରିନ୍ ଲଗଉଛେଁ। ଆଉ ତାପରେ ଲିପ୍ ବାମ୍ଟେ, ମୁଇଁ ମାମାଅର୍ଥର ଲିପ୍ ବାମ୍ ଲଗାସି, ବହୁତ ସଫ୍ଟ ଲାଗ୍ସି। ତ ମତେ ବହୁତ ଭଲ୍ ଲାଗ୍ସି, ଆପଣମାନକେ କେନ୍ତା ଲାଗ୍ବା ମୁଇଁ ତ ନି ଜାଣେ। ଆପଣମାନେ ଭଲ୍ ଲାଗୁଛେ ତାହେଲେ ଲଗଉନ୍। ତ ଆକ୍ଚୁଆଲି ବେଶୀ କିଛି ମୁଇଁ ଖରା ଲାଗି ନା ମୋର୍ ମୁହଁରେ ପୁରା ଫେସ୍ରେ ବହୁତ କିଛି ବାହାରି ଯାଉଛେ, ସେଥିର୍ଲାଗି ବେଶୀ କିଛି ନାଇଁ ୟୁଜ୍ କରବାର୍ ମୁଇଁ। ତାପରେ ଇଟା ଆସ୍ନି ଆଉ ଜୁସ୍ ଟିକେ ପିଇଦେମା। ଜୁସ୍ ପିଇକରି ଫିର୍ 10-15 ମିନିଟ୍ ଛାଡ଼ିକିନା ଫିର୍ ଜାଣା ଖାଇବାର କଥା ମୁଇଁ ସକାଲୁ ଖାଏସି। ତ ଦେଖୁନ୍, ଜୁସ୍ ମୁଇଁ ଏବେ ପିଇଦେନି, ଆକ୍ଚୁଆଲି ବିଟ୍ ଜୁସ୍ ତ ଭଲ୍ ଏ, ବଡି ଲାଗି ବହୁତ ଭଲ୍ ଏ ଜୁସ୍, ଆପଣମାନେ ବି ପିଉନ୍। ତାପରେ ଅଛେ କଖରୀ ଦେଖୁନ୍। ତ ଗରମ ଦିନ ନା ଥଣ୍ଡା ଜିନିଷ୍ ଖାଇବାର୍ ଲାଗି ବହୁତ ଇଚ୍ଛା ଆଉ ବହୁତ ଭଲ୍ ଲାଗ୍ସି ସକାଲୁ ଖାଇବାର୍ ଲାଗି ବି। ତ ଆକ୍ଚୁଆଲି ମୁଇଁ ଜୁସ୍ ପିଇ ସାରିଲା ପରେ ଏବେ ଟିକେ କଖରୀ ଖାଇଦେମା, ତାପରେ ଭୁଜା ବି ଭାଜିଛେଁ, ତାପରେ ମୋର୍ ମା ପିଠା ବି ପଠେଇ ଦେଇଛେ। ତ କାଣା କର୍ମା, ଭୁଜା ବି ଟିକେ ଖାଇଦେମା, ଫେର୍ ପିଠା ବି ଏନ୍ତା ଗରମ ଦିନ ତ ଆପଣମାନେ ଜାଣିଥିବେ, ହେନ୍ତା ଜାଣା ବି ରଖିଥିବେ ବେଲେ ଚାଟି ହିଁ ଚାଟି। ତ ପିଠା ବି ଏବେ ମୁଇଁ ଖାଇଦେସି, ତାପରେ ଭୁଜା ଟିକେ ଖାଏମା। ତ ଆପଣମାନଙ୍କର ନିକେ ସବୁ କିଛି, ସବୁ ଜିନିଷଟା ତ ସେୟାର ନାଇଁ କରି ହୁଏ, ତ ମତେ ଟାଇମ୍ ବି ନାଇଁ, ସେଥିର୍ଲାଗି ସେୟାର କରି ନାଇଁ ପାରେ। ତ ଏତ୍କି ଥିଲା ମୋର୍।